ଜୁହାର। ପେହେଲଗାମର ଆକ୍ରମଣ ପରେ ପରେ ଆପଣମାନେ ଜାନୁଛନ୍ ପାକିସ୍ତାନର ହାଲତ ଇହାଦେ କାଣା ହେଇଯାଇଛେ। ସମସ୍ତେ କ୍ଲିୟର ଅଛନ୍ କି ଇ ଯାହା ବି ଟେରର ଆଟାକ୍ କରାଯାଉଛେ, ସେଟା ସବୁ ପାକିସ୍ତାନରୁ କରାଯାଉଛି। ପାକିସ୍ତାନ ସବୁବେଲେ ଟେରରିଷ୍ଟମାନଙ୍କୁ ଗୁଟେ ଆଶ୍ରୟ ଦେଇକରି ରଖିଛି। ନିଜେ ଗୁଟେ କୁହାଯିବା ବେଲେ ପାକିସ୍ତାନ ନିଜେ ଗୁଟେ ବି ଟେରର ହିଁ ହେ, ଟେରରିଜିମ୍ ହିଁ କରୁଛି। ତ ନିହାତି ଭାବରେ ଆପଣମାନେ ଜାଣିଛନ୍ ଯେ ଇତାର ପରେ ପରେ ଯେତେବେଲେ ପେହେଲଗାମରେ ଆକ୍ରମଣ କରାଗଲା ଆଉ ଆମର ଭାରତୀୟର 26 ଜଣଙ୍କର ମୃତ୍ୟୁ ହେଇଥିଲା, ତାର ପରେ ପରେ ଗୁଟେ ଅପରେସନ ସିନ୍ଦୁର ବୋଲିକରି ଗୁଟେ ଲଞ୍ଚ କରାଯାଇଥିଲା ଇଣ୍ଡିଆନ ସେନା ଆଡ଼ୁ। ଆଉ ସେଥିରେ ପାକିସ୍ତାନର ହାଲତ ଏତେ ଖରାପ କରି ଦିଆଯାଇଥିଲା, ଯାହାର ଦ୍ୱାରା ପାକିସ୍ତାନ ପୁରା ଥର ଥର କାମ୍ପୁଛି। ଖାଲି ପାକିସ୍ତାନ ବୋଲିକରି ନାଇଁ ସେ, ଯେହେତୁ ଭାରତକେ ସମସ୍ତେ ଜାଣୁଛନ୍ ୟାର, ତାର ମିଲିଟାରୀ କେତେ କାଣା, ମାନେ କେତେ ଭାଷ୍ଟ ଅଛି, ତାର ତାକତ କେତେ କାଣା ଅଛେ, ସମସ୍ତେ ଜାଣୁଛନ୍। ଆଉ ଇହାଦେ ପୁରା ଯଦି ଦେଖମା, ପୁରା ୱାର୍ଲଡରେ ଇହାଦେ ଗୁଟେ ହିଁ ଚର୍ଚ୍ଚା, ଇଣ୍ଡିଆ ଆଉ ପାକିସ୍ତାନର ଲଢ଼େଇ। ନିହାତି ଭାବରେ ଆପଣମାନେ ସମସ୍ତେ ଜାଣିଛନ୍, ଇହାଦେ ପରେ ପରେ କାଲି ଗୁଟେ ଅପଡେଟଟେ ଆସିଥିଲା, ସେହି ଅପଡେଟ ବିଷୟରେ ଚର୍ଚ୍ଚା କର୍ମା। କିନ୍ତୁ ତାର ଆଗରୁ ଆପଣମାନଙ୍କୁ ଗୁଟେ ହିଁ କଥା କହେମି, ଆପଣମାନେ ଜାଣିଛନ୍ ୟାର, ମାତ୍ର 1 ସେକେଣ୍ଡର କଥା, ମାତ୍ର 1 ସେକେଣ୍ଡର କଥା ରହିଛେ। କୋଶଲି ଏଜୁକେଟର ଚ୍ୟାନେଲ ଆପଣମାନଙ୍କୁ ରାଇଟ୍ ଇନଫରମେସନ ରାଇଟ୍ ଟାଇମରେ ଦେବା ଲାଗି ଆମେ ଚେଷ୍ଟା କରୁଛୁ ସବୁବେଲେ। ନିହାତି ଭାବରେ 1 ସେକେଣ୍ଡ ଲାଗବା, ଆପଣ ଥରେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ନିହାତି ଆପଣ ଯେନ୍ନ ଦେଖୁଛନ୍, ହୁଏତ ୟୁଟ୍ୟୁବ, ଫେସବୁକ୍, ଇନଷ୍ଟାଗ୍ରାମ, ଯେକୌଣସି ପ୍ଲାଟଫର୍ମରେ ଆପଣ ଦେଖୁଛନ୍, ଆପଣ ଆମକୁ ସପୋର୍ଟ କରୁନ୍, ନିହାତି ଭାବରେ ସବସ୍କ୍ରାଇବ କରୁନ୍। ଦେଖୁନ୍, ଅପରେସନ ସିନ୍ଦୁର ଆସଲା, ପାକିସ୍ତାନର ପୁରା ହାୱା ଢିଲା ହେଇଗଲା, ଭାରତୀୟ ସେନାର ପୁରା କଡ଼ା ଜବାବ ରହେଲା। ଆଉ କଡ଼ା ଜବାବ ରହେଲା କାହାର ଉପରେ ରହେଲା? ଟେରରିଷ୍ଟମାନଙ୍କର ଉପରେ ରହେଲା। ଯେନ୍ ଜାଗାରେ ଟେରରିଷ୍ଟମାନଙ୍କର କ୍ୟାମ୍ପ ରହିଛେ, ସେହି ଜାଗାରେ ଆଟାକ୍ କରାଗଲା। ପାକିସ୍ତାନର ନଅଟା ଜାଗାରେ ଆମର ଇଣ୍ଡିଆନ ସେନା ଯାଇକରି ନିହାତି ଭାବରେ ତାଙ୍କୁ ପୁରା ତେହସ ନହସ କରିଦେଇଛନ୍। ତାଙ୍କର ହାଲତ ଖରାପ ହେଇଯାଇଛେ। ମାନେ ଆପଣ ଗୁଟେ ଜିନିଷଟେ ଭାବୁନ୍, ମାନେ ଯେନ୍ଟା ନ୍ୟାସନାଲ ବର୍ଡର ରହିଛେ, ବର୍ଡରକେ ବି କ୍ରସ୍ କରି କରି, ପିଓକେର କଥା ନାଇଁ ଉଠବା, ପିଓକେ ଛାଡୁନ୍, ସେଟା ଅଲଗା କଥା ହେ, କିନ୍ତୁ ଯେନ୍ ଜାଗାରେ ରହିଛେ କି ମାନେ ପୁରା ନ୍ୟାସନାଲ ବର୍ଡର ରହିଛେ, ସେହି ବର୍ଡରକେ କ୍ରସ୍ କରି କରି ଭିତରେ ଯାଇକରି ପକା ହେଇଛେ। ମାନେ ଆପଣ ଭାବୁ, ଯଦି ଭାରତ ଚାହବା ବୋଲେ ଯେକୌଣସି ଜାଗାରେ ଯାଇକରି ବୋମା ପକେଇ ଦେଇ ପାରବା, ଏତେ ତାକତ ରହିଛେ। ନିହାତି ଭାବରେ ପାକିସ୍ତାନ ଯେନ୍ କାମ କରିଛେ ଇହାଦେ, ସେହି କାମର ଲାଗି ବୋଲିକରି ଆଜି ଭାରତ ଏତେ ଏଗ୍ରେସିଭ ହେଇକରି ଇ ସବୁ ଜିନିଷ ମାନେ କରାଯାଉଛି। ଇ ଜିନିଷକେ ନେଇକରି ଅନେକ ଚର୍ଚ୍ଚା ହେଲା। ଆଉ ଗତକାଲି ଗୁଟେ ଆସିଥିଲା କି ସିଜ୍ ଫାୟାର ହେଇଯାଇଛି। ସିଜ୍ ଫାୟାର ମାନେ କାଣା? ଦୁଇ ପକ୍ଷରୁ ଯେନ୍ଟା ଗୁଟେ ଲଢ଼େଇ ଦେଖବାର୍ ଲାଗି ମିଳିଥିଲା, ସେଇ ଜିନିଷକେ ଷ୍ଟପ୍ କରି ଦିଆଯାଇଛି। କିନ୍ତୁ ଷ୍ଟପ୍ ନାଇଁ କରବା। ଆପଣମାନେ ସମସ୍ତେ ଜାଣିଛନ୍ ପାକିସ୍ତାନ ଗୁଟେ କେନ୍ତା ଲୋକ ଏ, କେନ୍ତା ଲୋକ ଏ? ଧୋକେବାଜ ପାକିସ୍ତାନ। ନିହାତି ଭାବରେ ଆମେ ସମସ୍ତେ ଜାଣିଛୁ ପାକିସ୍ତାନ ହଉଛି ଧୋକେବାଜ ପାକିସ୍ତାନ। ଆପଣ ଇ ଜାଗାରେ ଦେଖିପାରୁଥିବେ ଯେ ପୁରା କେନ୍ତା ହିସାବେ ତେହେସ ନେହେସ କରି କରି ଅପରେସନ ସିନ୍ଦୁରରେ ବହୁତ ଜିନିଷକେ ଉଡ଼େଇ ଦିଆଯାଇଥିଲା। ଧୋକେବାଜ ପାକିସ୍ତାନ କେବେ ବି ସୁଧରି ନାଇଁ ପାରେ, ହେଟା ଆମେ ସମସ୍ତେ ଜାଣୁଛୁ। ତ ଇ ସବୁ ଜିନିଷକେ ଦେଖିକରି ନିହାତି ଭାବରେ ଆମେରିକା ଟିକେ ଆଗକେ ଆସିଥିଲା ଆଉ ଡୋନାଲ୍ଡ ଟ୍ରମ୍ପ ନିହାତି କାଲି ପାଖାପାଖି 5:30 ବଜେ ଆଡ଼େ ଗୁଟେ ଟ୍ୱିଟ୍ କରିଥିଲେ। ଟ୍ୱିଟ୍ରେ ଲେଖିଥିଲେ, "After a long night of talks mediated by the United States, I am pleased to announce that India and Pakistan have agreed to a full and immediate ceasefire." ନିହାତି ଭାବରେ ଏମାନେ ଗୁଟେ ନାଇଟ୍ରେ, ମାନେ ଗୁଟେ ରାତିର ଚର୍ଚ୍ଚା ପରେ ପରେ ସିଜ୍ ଫାୟାର କରମୁ ବୋଲିକରି ଇଣ୍ଡିଆ ଆଉ ପାକିସ୍ତାନ ଭିତରେ ଏଟା ଗୁଟେ ହେଲା। "Congratulations to both countries on using common sense and great intelligence. Thank you for your attention to this matter." ନିହାତି ଭାବରେ ଦେଖୁନ୍, ଡୋନାଲ୍ଡ ଟ୍ରମ୍ପଙ୍କର ଗୁଟେ ଟ୍ୱିଟ୍ଟେ ଆସଲା, ଆଉ ସେଇ ଟ୍ୱିଟ୍ ପରେ ପରେ ନିହାତି ଭାବରେ ଆମର ଇଣ୍ଡିଆରୁ ବି ବହୁତ କିଛି ମିଲିଟାରୀ ଆଡ଼ୁ ଖବର ଆସଲା କି ସିଜ୍ ଫାୟାର କରି ଦିଆ ହେଲା ବୋଲିକରି। କିନ୍ତୁ ସିଜ୍ ଫାୟାରକେ ଇହାଦେ ଭାୟୋଲେସନ୍ କରିଥିବାର କଥା ସାମ୍ନାକେ ଆସୁଛି। କୁହାଯାଉଛି କି ସିଜ୍ ଫାୟାର ତ ହେଇଗଲା 5 ବଜେ ଆଡ଼େ, କାଲି ସନ୍ଧ୍ୟାର 5 ବଜେ ଆଡ଼େ ହେଇଗଲା, କିନ୍ତୁ ସିଜ୍ ଫାୟାରକେ ଫେର୍ ଭାୟୋଲେଟ୍ କରିଛେ କିଏ? କିଏ କରିଥିବା ବୋଲିକରି ଆପଣମାନେ ଭାବୁଛନ୍? ଆପଣମାନେ ଜାଣିଛନ୍, ଧୋକେବାଜ ପାକିସ୍ତାନ। ଇ ଯେନ୍ ପାକିସ୍ତାନ ରହିଛେ, ଇ କେବେ ସୁଧରି ନାଇଁ ପାରେ, ଟେରରିଷ୍ଟ। ଆଉ ଇ ଯେନ୍ ସିଜ୍ ଫାୟାର କରାଯାଇଥିଲା, ଆପଣ ଏନ୍ତା ନାଇଁ ଭାବୁନ୍ କି ଇ ଯେନ୍ ସହଜ କଥାଟେ କହି ଦିଆଗଲା, ସିଜ୍ ଫାୟାର ହେଇଗଲା। ଏତେ ସହଜରେ କାଣା ହେଇଯିବା? ସହଜରେ ନାଇଁ ହେଇ। ଆପଣମାନେ ଜାଣିଛନ୍, ଇତାର ଆଗରୁ ବି ଅନେକ ଆଟାକ୍ କରାଯାଇଥିଲା ଭାରତ ଉପରେ। ସେଟା ଯେକୌଣସି ଜାଗାରେ ହଉ, ଯେନ୍ତା କି ତାଜ ଆଟାକ୍ ହେଇଗଲା କି ପୁଲୱାମା ଆଟାକ୍ ହେଇଗଲା, ଇହାଦେ ଦେଖୁନ୍ ପହଲଗାମର ଗୁଟେ ଏତେ ବଡ଼ ଆଟାକ୍ଟେ ହେଇଗଲା। ଏନ୍ତା ଆଟାକ୍ ମାନେ ଟେରରିଷ୍ଟ ଆଟାକ୍ ସବୁବେଲେ ପାକିସ୍ତାନ ଆମର ଉପରେ କରବାର୍ ଲାଗି ଚେଷ୍ଟା କରୁଛି। ଆଉ ଇ ସବୁ ଜିନିଷକେ ଦୃଷ୍ଟିରେ ରଖିକରି ନିହାତି ଭାବେ ପୁରା ଏଟା କରାଯାଇଥିଲା, ପୁରା ସର୍ତ୍ତ ରଖାଯାଇଥିଲା କି ନେକ୍ସଟ ଫର୍ଦର ଯଦି ପାକିସ୍ତାନ ଏନ୍ତା କିଛି ଟେରର ଆଟାକ୍ କରଉଛି ବୋଲେ ସେହି ସମୟରେ ଆମକୁ ଆଉ ଏକ୍ସପ୍ଲାନେସନ ଦେବାର ନାଇଁ ନ, ଏକ୍ସପ୍ଲାନେସନ ବିଲକୁଲ ଦେବାର ନାଇଁ ନ କି ଆମେ ତମର ଉପରେ ଆଟାକ୍ କରୁଛୁ କି କାଣା କରୁଛୁ, ସିଧା ସେ ଟାଇମରେ ୱାର। ଆଉ ଇହାଦେ ଦେଖୁନ୍, ପାକିସ୍ତାନ ଏତେ ବେଇମାନ, ପାକିସ୍ତାନ ଏତେ ବଡ଼ ଧୋକେବାଜ ଯେ ସେ ନିଜେ ଇହାଦେ ସିଜ୍ ଫାୟାର କଲା ପରେ ବି ଫେର୍ ଥରେ ଡ୍ରୋନ୍ ପଠେଇଛେ ଇଣ୍ଡିଆକେ। ଆପଣ ନିଜେ ଭାବି ପାରୁଛନ୍? ଗୁସ୍ତାଖି ମାଫ ବୋଲିକରି କହେସନ୍, କିନ୍ତୁ ଗୁସ୍ତାଖି ମାଫ ନାଇଁ କରାଯାଇ, ଇଟା ସମସ୍ତେ ଜାନିଛନ୍। ସବୁବେଲେ ସେ ନ୍ୟୁକ୍ଲିୟର ଆଟାକ୍‌ର ସବୁବେଲେ ସେ ଖବ୍ ଦେଖେଇ ଆସିଛେ, କହୁଥିସି କି ନାଇଁ, ଆମେ ବୋମା ବିସ୍ଫୋରଣ କରମୁ, ଏ ସବୁ ଜିନିଷ କରିଦେମୁ, ଇଟା ସେଟା ଅଛି, ଆମର୍ ପାଖେ ନ୍ୟୁକ୍ଲିୟର ପାୱାର ଅଛେ। ଆରେ ଭାଇ, ଯାହା ବି ଥାଉ, କିନ୍ତୁ ପାକିସ୍ତାନ ଗୁଟେ ଗଦ୍ଦାର ହେ। ନିହାତି ଭାବରେ ଏ ସବୁ ଜିନିଷକେ ବୁଝବାର୍ ଲାଗି ପଡ଼ବା। ଆଉ ଗୁଟେ ଜିନିଷଟି ଇହାଦେ ମ୍ୟାଟର କରୁଛି, ଯେନ୍ତା କି ଭାରତ ଭିତରକେ ଆସିକି ଟେରରିଷ୍ଟ ଆଟାକ୍ ବହୁତ ହେଇଯାଉଛି। ଇହାଦେ ଯେନ୍ତା କି ଗୁଟେ ମାନେ ଚୁକ୍ତିନାମା ଗୁଟେ ପ୍ରକାର କୁହାଯିବା, ଏମାନଙ୍କର ଭିତରେ ଗୁଟେ ନେଗୋସିଏଟ୍ ହେଇଥିଲା କି ଦୁଇ ଦେଶ ଭିତରେ ନିହାତି ଭାବରେ ଆଉ କିଏ ବି କାହାକେ ଆଟାକ୍ ନାଇଁ କରାଯାଇ। ତ ଏଥିରେ ସାମିଲ ରହିବାର କଥା ଇ କଥା କି ଟେରରକେ ପନାହା ନାଇଁ ଦେବାର କଥା ଭାଇ। ପାକିସ୍ତାନ ଯଦି ନେକ୍ସଟ ଫର୍ଦର ଏନ୍ତା କିଛି କରୁଛେ ୟା ଟେରର ଆଟାକ୍‌ରେ ଯଦି କିଛି ଲୋକଙ୍କର ମାନେ ଜୀବନ ଯାଉଛି ବୋଲେ ଡାଇରେକ୍ଟ ପାକିସ୍ତାନକେ ଉଡ଼େଇ ଦେବାର କଥା। ସହଜ କଥା ନୁହେଁ ସେ, ଯେତେବେଲେ ଗୁଟେ ଯୁଦ୍ଧଟେ ହେସି, ଇହାଦେ ଆପଣମାନେ ସମସ୍ତେ ଜାଣିଛନ୍, ଇ ମାନେ ଡୋନାଲ୍ଡ ଟ୍ରମ୍ପର କଥା ଏକା କୁହାଯିବା କିମ୍ବା ଆମେରିକାର କଥା ଯଦି କୁହାଯିବା, ରୁଷ କି ଇହାଦେ ଗୁଟେ ଜାଗାତି ସବୁବେଲେ ଫସେଇ ଦିଆଯାଇଛି। ରୁଷ ୟୁକ୍ରେନ ଯେନ୍ ଯୁଦ୍ଧ ଚଲିଛେ, ସେହି ଜାଗାରେ କଥା କୁହାଯାଉଛେ କାଣା, ରୁଷ ବହୁତ ପଛକେ ପଲେଇ ଯିବା ଯେତେବେଲେ ସେ ଯୁଦ୍ଧରେ ଯୁଡ଼ି କରି ରହବା। ଆଉ ଇ ଜାଗାରେ ବି ଅନେକ ଦେଶ ଏନ୍ତା ଅଛନ୍ ଯେନ୍ମାନେ କି ଯୁଦ୍ଧ ଚାହୁଛନ୍, କାଏଁଥିର୍ ଲାଗି? ଭାରତକେ ପଛେ ପକେଇ ଦେବା ଲାଗି। ଯୁଦ୍ଧ ହେଇଗଲେ କାହାର ବି ପ୍ରଫିଟ୍ ନାଇଁ ହୁଏ, ଲସ୍ ହିଁ ଲସ୍ ହେସି। କିନ୍ତୁ କଥା ରହୁଛେ ଯେ ଜଣେ ଯଦି ଏତ୍କି ସବୁବେଲେ ମାନେ ଖାମଖିଆଲି ଭାବୁଥିବା ଆଉ ଟେରର ଆଟାକ୍ କରି କରି ଅନେକ ଜାଗାରେ ଅନେକ କାମ କରତେ ଚାଲିଥିବା ବୋଲେ ସେଟାକେ କାଣା ଛାଡ଼ି ଦିଆଯିବା? ସାଦା ଛାଡ଼ି ଦିଆଯିବା? ବିଲକୁଲ ନାଇଁ ଛାଡ଼ବାର କଥା। ଇ ଉପରେ ଆପଣମାନଙ୍କର ମତାମତ ରଖବେ। ଆକ୍ଚୁଆଲି ଇ ଯେନ୍ ଯୁଦ୍ଧକେ ବିରାମ ଦିଆଯାଉଥିଲା, ପାକିସ୍ତାନ ଜିନିଷ ମାନେ ଧୋକେବାଜ ହଉଛି, ଧୋକା ଦଉଛେ ଭାରତକେ, ଇ ଆଗରୁ ବି ଦେଇଛେ, ଇହାଦେ ବି ଦଉଛେ, ଆର୍ ଆଗକେ ବି ଦଉଥିବା ନିହାତି ଭାବରେ। ଏଟା ତ ଆପଣମାନେ ସମସ୍ତେ ଜାଣିଛନ୍। ଇ ଯେନ୍ ୱାର ହେବାର ଥିଲା, ଇ ୱାର ହେବାର କଥା, ନାଇଁ ହେବାର କଥା? ଇ ଯେନ୍ ସିଜ୍ ଫାୟାର ହେଇଥିଲା, ଏଟା ଠିକ୍ ହେଇଥିଲା? କାଣା ରହିଛି, ଇ ଯେନ୍ ଅପଡେଟ୍ ରହିଛି, ଇହାଦେ ଯେନ୍ତା କି ଫେର୍ ଥରେ ଆଟାକ୍ କରବାଟା? କିନ୍ତୁ ଯାହା ଖବର ଆସୁଛେ, ନ୍ୟୁଜ୍ ମିଡ଼ିଆରେ ଯାହା ଖବର ଆସୁଛେ, କୁହାଯାଉଛେ ମାନେ ଭାୟୋଲେଟ୍ ଅଲରେଡ଼ି କରି ସାରିଛି, ସିଜ୍ ଫାୟାରକେ ଭାୟୋଲେଟ୍ କରି ସାରିଛି ପାକିସ୍ତାନ। ନିହାତି ଭାବରେ ଆମର ଇଣ୍ଡିଆରେ ବି ଯାହା ମିଡ଼ିଆ ମାନେ ଅଛନ୍, କେନ୍ତା ଭାବରେ ରହିଛନ୍, ଆପଣମାନେ ସେ ସବୁ ଜିନିଷ ସମସ୍ତେ ଜାଣିଛନ୍। କିନ୍ତୁ ଆପଣମାନେ ନାଇଁ ଭୁଲୁନ୍, ମାତ୍ର 1 ସେକେଣ୍ଡର କଥା, କୋଶଲି educator channel, right information right ଟାଇମ୍‌ରେ ଦଉଛି ଆପଣମାନଙ୍କୁ। ନିହାତି ଭାବରେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ବହୁତ ବହୁତ ଧନ୍ୟବାଦ।